ହ୍ୟାଲୋ ଫ୍ରେଣ୍ଡ ମାନେ, ଜୟ ମା ସମଲେଇ, ଜୁହାର। ଆସୁନ୍ ଦେଖମା ଆଉ ଗୁଟେ ଭିଡିଓରେ ଆମେ ଏଇଟା କେନ୍ତା ଲାକିଂ ବୁଧ କେନ୍ତା କରି ଚିତ୍ରାସନ୍। ଦେଖ, ଲାକିଂ ବୁଧର କେନ୍ତା କରି ତାହାକେ ବନା ଯାଏସି, କେନ୍ତା କରି ତାହାକେ ଚିକନାମା ଟିକେ ଦେଖମା। ଆଚ୍ଛା। ଦେଖ, ପହଲା ଏଟାକେ ବନା ହେଇଛେ, ବନା ହେବାର ଭିଡିଓ ତ ନି ବନା ହେଇ। ଏଟା ଇତାର ଛୋଞ୍ଚ ଅଛେ, ଜାନବ ନା ତମେ ବନେଇବି ଛୋଞ୍ଚ। ଏଟା, ତାପରେ ଯେତେବେଲେ ବନା ପଡ଼ଲେ ଟିକେ ଟିକେ ଏଟା ଚିକନାବ, ସବୁ କରବ। ଦେଖ, ଏଟା ମାନେ ଜଏଣ୍ଟ ଜାଗା ମାନେ ଚିକନେଇ ଦବ ପୁରା ଭଲସେ। ଆର୍ ଚିଲମ୍ ବି ଯେନ୍ ସେ ଦିନର ଭିଡିଓରେ ବନେଇଥିନା, ଚିଲମ୍ ଏଟା ଶୁଖୁଛେ ଦେଖ। ଏଟା ଗୁଟେ ତ ହେଲା। ଏଟା ପଛୁଆଡ଼େ ବି ଟିକେ ଏନ୍ତା କରିଦବ। ପଛଆଡ଼େ ବି ଟିକେ ଚିକନେଇ ଦବ। ତାର ଏନ କେନ ଅଛି? ଏଟା ବି ହେଲା। ଯେନ୍ଟା ଆଁଖର ଟିକେ ପତା ମାନେ ବି ଟିକେ ଏନ୍ତା ବନେଇଦବ, ଯେନ୍ଟା ବନା ନି ହେଇଥିବା। ହେଲା, ତୁଣ ମାନକେ ବି ଟିକେ ଏନ୍ତା କରିଦବ। ତାପରେ ଯେନ୍ଟା ଗାର୍ ମାନେ କରବାର୍ ଥିବା କରିଦବ। ଯେନ୍ ଧଡ଼ି ମାନେ ବି ଏନ୍ତା କାଟବାର୍ ଥିବା କାଟିଦବ। ତାର୍ ଗୋଡ଼ର ଟିକେ କରିଦଉଛୁ। ଏଇଟା ଗୋଟେ ହେଇଗଲା ତାର। ନାକକେ ଟିକେ ବି ଯେନ୍ତା କାକଣା ଥିବା ସମ୍ କରିକିରି ଏନ୍ତା କରିଦବ। ଏଟା ଗୋଟେ ହେଲା, ଏଟାକେ ଥୁଇ ଦଉନି କରି। ତାପରେ ଫେର୍ ଯେନ୍ଟା ନି ଚିକନା ହେବା, ନୂଆଟା ଗୋଟେ ଫେର୍ ନଉଛେ ଦେଖ। ଏଟା ଲାଷ୍ଟଟା ଗୋଟେ ଅଛେ, ଏଟା ଚିକନେ ଦଉଁ। ଆର୍ ଯେନ୍ଟା ନୂଆ ଭିଡିଓ ଫେର୍ ଛାଡ଼ମା, ଫେର୍ ଆପଣମାନକେ ଦେଖାମୁ ନୂଆ ଭିଡିଓ ଯେନ୍ଟା ଛାଡ଼ମୁ। ସବସ୍କ୍ରାଇବ୍ ଆରୁ ଲାଇକ୍ ଆରୁ କମେଣ୍ଟ ଟିକେ କରିଦେଇଥିବେ, ଆର୍ ବେଲ୍ ଘଣ୍ଟି ଟିକେ ପ୍ରେସ୍ କରିଦେଇଥିବେ, ଯାର୍ ନିକି ନୂଆ ନୂଆ ହେଇକରି ଭିଡିଓ ଯିବା। ଆର୍ ପୁରା ଲାଷ୍ଟ ତକ୍ ଦେଖିବେ।